ସବୁ ଚାଷୀ ଭାଇମାନକେ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ ଆପଣମାନକୁ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭିଡିଓରେ। ଆଜି ମୁଇଁ ଆସିଛେଁ ଆରକେ ଏଗ୍ରୋ ପଦମପୁରକେ। ଆଉ ଇ ଜାଗାରେ ଦେଖିପାରୁଥିବେ ପାୱାର ୱିଡର ମାନେ କେନ୍ ହିସାବେ ଅଛେ ଯେ ଇନ ଷ୍ଟାର୍ଟିଂ ପ୍ରାଇସ୍ 20,000ରୁ ହେଇଯାସି ଆଉ ସାଙ୍ଗେ ଆଟାଚମେଣ୍ଟ ମାନେ ବି ମିଲି ଯାସି। ତ କେନ୍ ହିସାବେ ରହେବା ମସିନ୍ ମାନେ ଜାନମା, ଇ ଜାଗାରେ କେନ୍ କ୍ୱାଲିଟିର ରହୁଛେ, କେନ୍ ଭେରାଇଟିର ରହୁଛେ। ଆଉ ଚାଷୀ ମାନେ ଦେଖିପାରୁଥିବେ ଇ ଜାଗାରେ କେନ୍ ହିସାବେ ଭିଡ ଅଛନ୍ ଯେ, ଆଉ ଷ୍ଟକ୍ ବି ଦେଖିପାରୁଥିବେ କେନ୍ ହିସାବେ ଅଛେ ଯେ। ବହୁତ ସାରା ଭେରାଇଟି ଅଛେ ଇ ଜାଗାରେ, petrol engine, diesel engine, 7 HPରୁ ନେଇକରି 8 HP, 9 HP, ଯେନ୍ତାଟା ଚାହେଁବେ ସେନ୍ତା ହିସାବେ ଆପଣ ନେଇ ପାରବେ। ଆଉ ଇନ ମୁଇଁ ଶୁନଲି କି ମସିନ୍ ମାନକେ ଗ୍ୟାରେଣ୍ଟି ଦିଆ ହଉଛେ ବୋଲିକରି, ଆଉ ଇଞ୍ଜିନ୍ ଅଏଲ୍, ମୋବିଲ୍ ସବୁ କିଛି ବଢ଼ିଆ କ୍ୱାଲିଟିର ଦିଆହେସି ବୋଲିକରି। ତ କାଣା କିଛି ଅଲଗା ରହୁଛେ, ଡିଟେଲରେ ଜାନମା ଏ ଭିଡିଓରେ। ତ ଆମର ସାଙ୍ଗେ ଯିଏ ଇନର ଓନର ଅଛନ୍, ତାଙ୍କର ସାଙ୍ଗେ ଡିଟେଲରେ କଥାବାର୍ତ୍ତା ହେମା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ତ ପହେଲା ଆପଣଙ୍କର ଟିକେ ପରିଚୟ ଦେବେ। ଆଜ୍ଞା, ମୋର୍ ନାଁ ରତିକାନ୍ତ ପ୍ରଧାନ। ଆଜ୍ଞା। ଆରକେ ଏଗ୍ରୋର ପ୍ରୋପ୍ରାଇଟର। ଆଜ୍ଞା, ମୁଇଁ ଦେଖିଲି କି ବହୁତ ବଢ଼ିଆ ପାୱାର ୱିଡର ମାନେ ଆପଣ ରଖୁଛନ୍। ଆଜ୍ଞା। ତ କାଣା କେନ୍ତା ଇନ ରହେବା, ଡିଟେଲ ଆମକେ ଟିକେ ବତାବେ, ପ୍ରାଇସ୍ କେନ୍ତା ରହେବା, କାଣା ଆପଣ ଆମର ଚାଷୀ ଭାଇ ମାନକେ ସୁବିଧା କାଣା ଦଉଛନ୍? ହଁ। ଆମକେ ଟିକେ ଡିଟେଲ। ନିଶ୍ଚିତ ଭାବେ ଆଜ୍ଞା, ଦେଖୁନ୍, ଆମର ଯେନ୍ ପ୍ରାଇସ୍ ହଉଛେ 20,000ରୁ ଆରମ୍ଭ ହେଇଯାଉଛେ। ଆଚ୍ଛା, 20,000ରୁ ଯେନ୍ଟା କି ଇଟା? ହଁ, ସେଟା ଆମେ 20,000 ବିକୁଛେ, ହେତ୍କି ଯେତ୍କି ବାହାରିଛେ, ହେତ୍କି ଜିନିଷ ଆମେ ଦିଆ ହଉଛେ କଷ୍ଟମରକେ। ଇଟା କେତେ HPର ରହେବା ମସିନ୍? 7.5 HPର ହେବା। 7.5 HPର ପେଟ୍ରୋଲ ଇଞ୍ଜିନ ରହେବା। ହଁ। ସାଙ୍ଗେ 32 ବ୍ଲେଡର ରୋଟର ଦିଆ ହଉଛେ। ହଁ। ଆଉ ତାର ଆଉ ଗୁଟେ ମଡେଲ ଅଛେ, ତାର 8 HP model, ତାନୁ ଟିକେ ବଡ଼ ରହୁଛେ ସେଟା, ସେଟା ପଡବା 24,000। ଆଚ୍ଛା, ଏଇଟା କେନ୍ ବ୍ରାଣ୍ଡର ମସିନ୍ ରହେବା ଏଇଟା? ଏଟା ବଗଲାମୁଖୀ। ଏଇଟା ବଗଲାମୁଖୀ ରହେବା। ବଗଲାମୁଖୀର 7.5 HPଟା ପଡୁଛେ, 20,000 ପଡୁଛେ କଷ୍ଟମରକେ। ହଁ। ଆଉ ତାର 8 HP model ଯେନ୍ଟା ଅଛେ, ସେଟା ପଡୁଛେ ସେ ବଡ଼ ଚକା ଯେନ୍, ବଡ଼ ମଡେଲ। ଆଚ୍ଛା, ଟିକେ ବଡ଼ ଚକା ଯେନ୍ଟା। ହଁ, ତ ସେଟା ପଡବା 24,000 କଷ୍ଟମରକେ। ଆଚ୍ଛା, 8 HP ଯେନ୍ଟା 24,000। ହଁ, 24,000 ପଡବା। ଆଉ ତାର 7.5 HPଟା 20,000। ସେଥିରେ କେତେ ବ୍ଲେଡ ଆସୁଛେ? ସେଥିରେ ବି ହେଇ 32 ବ୍ଲେଡ ଆସୁଛେ। 32 ବ୍ଲେଡ ରୋଟରୀ ଆସୁଛେ। ହଁ। ଠିକ୍। ଆଉ ସେଥିରେ ଆମେ ଦଉଛୁଁ, ସବୁଠାନୁ ବଡ଼ ଜିନିଷ ହେଲା, ବହୁତ ଡିଲର ଆଜ୍ଞା କାଣା କରସନ୍, ଗିୟର ଅଏଲ୍ ମୋବିଲଟା ଲୋକାଲ ଦେଇ ଦେସନ୍। ଆପଣ ବି ଦେଖିଥିବେ, ଚାଷୀ ମାନେ ବି ଜାନିଥିବେ, ସେଟା ଲୋକାଲ ଗିୟର ଅଏଲ୍ ମୋବିଲ ଯେନ୍ଟା 80 ଟଙ୍କା, 90 ଟଙ୍କା ପଡୁଛେ ଲିଟର, ସେଟା ଦେଇ ଦେସନ୍। ଆଚ୍ଛା, ଆପଣ ଯେନ୍ ରଖିଛନ୍ ଏଇ ସାମନେ, ଏଇଟା କାଣା ବ୍ରାଣ୍ଡ ଏଇଟା? ହଁ, ଏଇଟା ପୁରା ସେପସଲର ଦଉଛୁ ଆମେ, HPର ଦଉଛୁ। ତ ଦେଖିପାରୁଥିବେ, ସେପସଲ କମ୍ପାନୀର ହିଁ ଇଞ୍ଜିନ ଅଏଲ୍ ଦଉଛନ୍ ଆଜ୍ଞା। ତ ଏଇଟା 20W40ର ହିଁ ରହୁଛେ। ତ ଇ ଇଞ୍ଜିନ ଅଏଲ୍ ଆପଣ ଦଉଛନ୍ ପାୱାର ୱିଡର ମାନକେ? ହଁ, ଯେତେ ପାୱାର ୱିଡର ମାନେ ଯେତେ ପାୱାର ୱିଡର ଅଛେ, ସବୁ ସେପସଲ କିମ୍ବା HP, ଏ ଦୁଇ ବ୍ରାଣ୍ଡର ଦଉଛୁ। HPର ବି ଦଉଛନ୍? ହଁ, HPର ବି। ଆଚ୍ଛା, ଏଇ ଭିତରେ HPର ବି ଅଛି? ହଁ, HPର ଗିୟର ଅଏଲ୍ ଥିବା ସିଆଡ଼େ ଦେଖୁନ୍। ଆଚ୍ଛା, ଏଇଟା HP। ଆଚ୍ଛା, ବହୁତ ବଢ଼ିଆ। ଦେଖିପାରୁଥିବେ, ଏଇଟା ଗିୟର ଅଏଲ୍ HPର ଆଜ୍ଞା ଦଉଛନ୍, ଯେନ୍ଟା କି ବାଇକ୍ ମାନକେ ୟୁଜ୍ କରାହେସି, ବଡ଼ ବଡ଼ ଗାଡ଼ି ମାନକେ ୟୁଜ୍ କରାହେସି, ସେଟା ପାୱାର ୱିଡରରେ ୟୁଜ୍ ହଉଛି। ଇ ଜିନିଷଟା ମତେ ଟିକେ ୟୁନିକ୍ ଲାଗଲା ଏଇ ଜାଗାରେ, ବହୁତ ବଢ଼ିଆ ଲାଗଲା କି ଚାଷୀ ମାନକେ ଯେନ୍ ପାୱାର ୱିଡର ଦଉଛନ୍, ସେ ପାୱାର ୱିଡରରେ ଭଲ୍ engine oil, gear oil use କରୁଛନ୍ ଆଜ୍ଞା, ଯେନ୍ଥିର୍ ଲାଗି କି ସେ ମସିନ୍ ଲଙ୍ଗ ଟର୍ମ ତକ୍ ଚଲି ପାରବା, କିଛି ଅସୁବିଧା ନାଇଁ ହୁଏ। ତ ଇ କାମଟା ବଢ଼ିଆ କରୁଛନ୍, ବଢ଼ିଆ ଲାଗଲା ମତେ। ଆଜ୍ଞା। ଆଉ କାଣା କିଛି ସୁବିଧା ରହୁଛେ? ମତେ ମୁଇଁ ଶୁନଲି କି ଗ୍ୟାରେଣ୍ଟି ଆପଣ ଦଉଛନ୍ ମସିନ୍? ହଁ, ଗ୍ୟାରେଣ୍ଟି ବୋଇଲେ ଆଜ୍ଞା, ଗ୍ୟାରେଣ୍ଟି ତ ପୁରା ଦିଆ ନାଇଁ ହେବାର, ଗ୍ୟାରେଣ୍ଟି ବାଗିର ୱାରେଣ୍ଟି ଦଉଛେ ଆମେ। ଆଚ୍ଛା। ମାନେ ଗ୍ୟାରେଣ୍ଟି ବାଗିର ୱାରେଣ୍ଟି ବୋଇଲେ ଡିଫରେନ୍ସ ଏଇଟା ୱାରେଣ୍ଟି ଆମର ଭିତରେ। ହଁ। ଦେଖୁନ୍, ଯଦି ଗାଡ଼ି, ମାନେ ସେ ଗାଡ଼ି ଯଦି ଜଣେ ନଉଛେ, ବର୍ଷେ ଭିତରେ, ସେଥିରେ ବର୍ଷେ ରହୁଛେ, ଆଉ ଇ ଗାଡ଼ି ଯେନ୍ ଆମର ଅଛେ ଶ୍ରାଚି, ଏଥିରେ 2 ବରଷ ରହୁଛେ। ଆଚ୍ଛା। ବର୍ଷେ ଭିତରେ କେନ୍ସି ବି କାରଣରୁ ଗାଡ଼ି ଖରାପ ହଉ, ଇଞ୍ଜିନ କି ଗିୟର ବକ୍ସ, ତାର ମାନେ କେନ୍ସି ବି କାରଣରୁ ଖରାପ ହେଇଥାଉ, ପାଏନ୍ ଢୁକିକିରି, ପାନି ବୁଡ଼ି ଥାଇକିରି କି ଉଲ୍ଟିକିରି କି କେନ୍ସି ବି ଥିରେ, ଆମେ କଷ୍ଟମର ଆମକେ ଗାଡ଼ି ଆନି ଦେବା, ଆମେ ତାହାକେ 48 ଘଣ୍ଟା ଭିତରେ ହିଁ ତାହାକେ ରିପେୟାର କରିକିରି ଦେମୁ। ଆଚ୍ଛା। ନୂଆ ଇଞ୍ଜିନ ତ ଦେଇ ନାଇଁ ପାରୁ, ରିପେୟାର କରିକି ଦେମୁ। ଯଦି ନା ଚଲୁଛେ ଗାଡ଼ି, ବୋଇଲେ ଆମେ ଦରକାର ପଡ଼ିଲେ ନୂଆ ଇଞ୍ଜିନ ବି ତାହାକେ ରିପ୍ଲେସ କରିକିରି ଦେମୁ। ଆଚ୍ଛା, ମାନେ ଗୋଟେ ବର୍ଷ ଭିତରେ, ଇ ମସିନରେ ଗୋଟେ ବର୍ଷ ଭିତରେ? ହଁ, ଆଉ ଏଇଟା 2 ବରଷ ଭିତରେ। ଆଉ ହେଟା ହଉଛେ ଶ୍ରାଚି ବ୍ରାଣ୍ଡର, ହଁ, ସେଥିରେ 2 ବର୍ଷ ଭିତରେ। 2 ବର୍ଷ ଭିତରେ, ହଁ। 2 ବର୍ଷ ଗ୍ୟାରେଣ୍ଟି ଭଲେ ୱାରେଣ୍ଟି ରହୁଛେ। ହଁ, ୱାରେଣ୍ଟି ରହୁଛେ। ଆଚ୍ଛା, ହେନ୍ତା ଆପଣ ଅଲରେଡି କରି ସାରିଛନ୍ କେତେ? ହଁ, ଆମର ଗତ ବର୍ଷରୁ ଆମେ ଏଇ ସ୍କିମଟା କରୁଛୁ, କଷ୍ଟମର ମାନଙ୍କୁ ଦଉଛୁ ବି। ଆଉ ଖାସ କରି ତ ଚାଷୀ ମାନଙ୍କର ହେନ୍ତା ଅସୁବିଧା ହେଇଥିଲା ଆଉ ଆପଣ ସଲ୍ଭ କରି ନାଇଁ ହେବାର, ହେଥିର୍ ତ ଆମେ ଦେଇ ପାରୁଛୁ। ଆଚ୍ଛା। 4 ବରଷ ହେଲା ଆମେ ବିକି ଆସୁଛୁ, ଜାନୁଛୁ ଆମେ ସେଟା ଖରାପ ନାଇଁ ହୁଏ ବୋଲି, ହେଥିର୍ ତ ଆମେ କଷ୍ଟମର କହୁଛୁ। ମାନେ ତ କିଛି ଅସୁବିଧା ନାଇଁ ହେବା। ନାଇଁ, ବିଲକୁଲ କିଛି ଅସୁବିଧା ନାଇଁ ହେବା। ଆଚ୍ଛା। ଆଉ ଯେନ୍ ଦେଖୁନ୍, ବହୁତ ଚାଷୀ ମାନେ କାଣା କି ନୂଆ ନୂଆ ଯେନ୍ ମାନେ ପାୱାର ୱିଡର କିଣିଥିସନ୍, ନାଇଁ ଜାନିଥନ୍ ଚଲାବାରଟା। ଆଜ୍ଞା। ସେମାନେ ଷ୍ଟାର୍ଟ କଲା ବେଲେ ଆମର ଷ୍ଟାର୍ଟର ଖରାପ କରିଦେସନ୍ କିମ୍ବା ରୋଟର ଭଲ୍ କରି ଲଗେଇ ନାଇଁ ଜାନନ୍। ହଁ, ହଁ। ଆମର ଭଲ୍ କରି ଏକେ ସାଥ ଆମେ କାଦୋ ଭିତରେ ଝପେଇ ଦେବେ ଆଉ ଦମ୍ ଭାଙ୍ଗି ଯାସି ମସିନର। ତ ସେନ୍ତା କିଛି ଅସୁବିଧା ହେଲା, ଇଞ୍ଜିନ କ୍ରାକ୍ ହେଲା, କିଛି ବ୍ଲାଷ୍ଟ ହେଇଗଲା? ଦୁଇ ତିନିଟା ଜିନିଷ କହିଲେ, ଏ ଭିତରୁ କେତେଟା ଜିନିଷ ଅଲଗା ଅଛି, ଯେନ୍ତା କି ଷ୍ଟାର୍ଟର ଭାଙ୍ଗି ଗଲା, ସେଟା ବଡି ପାର୍ଟରେ ଯିବା, ସେଟା ତ ୱାରେଣ୍ଟି ସେଥିରେ କଭର ନାଇଁ ହୁଏ। ଓକେ, ମାନେ ଯେନ୍ଟା ୱିୟର ଆଣ୍ଡ ଟିୟରରେ ଯିବା, ସେଟା ସଲ୍ଭ ହେଇ ପାରବା। ସେଟା କାଣା ହଉଛେ, ଆମର ନେଇ ପାରବେ ସେମାନେ କମ୍ ଦାମରେ, ବହୁତ କମ୍ ଦାମରେ ନେଇ ପାରବେ। ମାର୍କେଟରେ ଯେନ୍ଟା ଯେତ୍କି ରେଟ୍ରେ ମିଲୁଛେ, ତାରନୁ ପାଖାପାଖି ତିନ୍ ଭାଗର ଦୁଇ ଭାଗ ରେଟ୍ରେ ଆମେ ଦେଇଦେମୁ ତାକୁ। ଆଚ୍ଛା। ଯେନ୍ଟା ଆମକୁ ପରଚେଜ ପ୍ରାଇସ୍ ପଡୁଛେ, ସେ ରେଟ୍ରେ ଆମେ ଚାଷୀମାନଙ୍କୁ ଦେଇଦେସୁଁ। ଠିକ୍। ଆଉ ଟୋଟାଲ ସାମାନ ପାଇବେ, ଖାଲି ଇଞ୍ଜିନ ଆଉ ଗିୟର ବକ୍ସ ଭିତରେ ଯେନ୍ଟା ହେବା, ସେଟା ଆମେ ବୁଝମୁ। ଠିକ୍, ଠିକ୍। ମାନେ ଇ ହିସାବେ ଆପଣ ସୁବିଧା ଦଉଛନ୍। ଆଜ୍ଞା। ବାକି ସ୍ପେୟାର ପାର୍ଟ ସବୁ କିଛି ଜାଗାରେ ଆଭେଲେବଲ ମିଲିଯିବା। ଟୋଟାଲ ସବୁ ମିଲିଯିବା। କେନ୍ଥିଲେ ଦେଖୁନ୍, ମୁଇଁ ଯେନ୍ ଜାଗାରେ ବି କଭର କରସି, ସ୍ପେୟାର ପାର୍ଟସ ମେନଲି। ନାଇଁ, ଆମେ ରଖୁଛୁ। ଇ ଜିନିଷ ମାନେ ଚାଷୀ ମାନକେ ବହୁତ ଅସୁବିଧା କରସି। ଗୁଟେ ସ୍ପେୟାର ପାର୍ଟ ନାଇଁ ମିଲଲା ବୋଇଲେ ପଡ଼ି ରହେବା ମସିନ୍, କିଛି ଭ୍ୟାଲୁ ନାଇଁ ନ। ଆଜ୍ଞା। ତ ସ୍ପେୟାର ପାର୍ଟ ସବୁ ଆଭେଲେବଲ? ସବୁ ଆଭେଲେବଲ ରଖା ହଉଛେ। ଯେନ୍ କମ୍ପାନୀରୁ ବି ଆମେ ଆନୁଛୁ ମସିନଟା, ପହେଲା ଆମେ ସ୍ପେୟାର ପାର୍ଟ ଷ୍ଟକ୍ ରଖୁଛୁ, ତାରପରେ ଏକା ୱିଡର ଷ୍ଟକ୍ ରଖୁଛୁ। ଠିକ୍, ଠିକ୍, ଠିକ୍। ତ ଏଥିର ବାବଦେ ତ ଜାନନା, ଏଟା 20,000 ରହେବା, 7.5 HP ବୋଇଲେ। ହଁ, 7.5। ସାଙ୍ଗେ ଖାଲି ରୋଟରୀ ଆସବା। ରୋଟରୀ। ଠିକ୍ ଅଛେ, ନେକ୍ସଟ ଅଛେ ଗୁଟେ ସନ୍ ଏଗ୍ରୋର ଏଇଟା ରହେବା। ସନ୍ ଏଗ୍ରୋ। ଏଇଟା କେତେ HP ରହେବା? ଏଇଟା ବି 7.5 HP, ଏଇଟା 21,000। 21,000 ଏଇଟା। 21,000 ଏଇ କମ୍ପ୍ଲିଟ ସେଟ୍ ଦିଆ ହେବା। ସାଙ୍ଗେ ଏଇଟା ଦେଖିପାରୁଥିବେ, ପେଡି କେଜ୍ ହ୍ୱିଲ୍ ସାଙ୍ଗେ ମିଲିଯିବା, 18 ଇଞ୍ଚର ଆଉ 32 ବ୍ଲେଡର ରୋଟର ମିଲିଯିବା। ଆଜ୍ଞା। ଆଉ ଇ ସବୁ ଲୁବ୍ରିକାଣ୍ଟ ଏଇଟା ମାନେ ୟୁଜ୍ ହେବା ସବୁ। ବହୁତ ବଢିଆ। ସନ୍ ଏଗ୍ରୋ ରହେବା। ଆଉ ନେକ୍ସଟ ଆଉ ଗୋଟେ ହଉଛେ ଶ୍ରାଚି। ଶ୍ରାଚି। ଏଇଟା ପଡ଼ିଯିବା ଚାଷୀକେ 30,000 ଆଜ୍ଞା। 30,000। ହଁ, ଏଥିରେ ଆମେ 2 ବରଷ ଦଉଛୁ ୱାରେଣ୍ଟି। ଆଚ୍ଛା। ଗ୍ୟାରେଣ୍ଟି ଭଳିଆ ୱାରେଣ୍ଟି। Okay, okay, okay. ଆଉ ଏଇ ମେସିନ୍ ମାନେ ସବୁ ସବସିଡି ଆପ୍ରୁଭ ରହେବା? ହଁ, ସବୁ ସବସିଡି ଆପ୍ରୁଭ। Subsidy approve. Subsidy କିନ୍ତୁ ସାର୍ ଆମର ଡିଲର ଆକାଉଣ୍ଟକେ ଆସବା, ସେଟା ଚାଷୀ ନିକେ ନାଇଁ ଯାଏ। ସବସିଡି କଟି କରି ରେଟ୍ ମାନେ। ସବସିଡି କଟି କରି ରେଟ୍ ମାନେ ଏଟା। ଠିକ୍, ଠିକ୍, ବଢିଆ। ଶ୍ରାଚିଟା ହେଟା କେତେ HP ର ରହେବା? ଶ୍ରାଚି ଏଟା 7 HP ର ଆଜ୍ଞା। ଏଥିରେ ଯେନ୍ ଗିୟର ବକ୍ସ ମାନେ ୟୁଜ୍, କେତେ ଲିଟର ବାଲା ଗିୟର ବକ୍ସ ମାନେ ଏଟା ସବୁ ରହେବା? ଏଟା 1.7, ମାନେ ଲିଟରେ 700 ର ଗିୟର ଅଏଲ ଲାଗ୍ସି। ଏଇ ତିନିଟା ଏକା? ହଁ। ଠିକ୍। ତ ଏଇଟା ରହେବା ଶ୍ରାଚି। ତ ମୁଇଁ କହେମି ସବୁ ଚାଷୀ ଭାଇ ମାନକେ ଗୁଟେ ମୋର୍ ତରଫରୁ ରିକ୍ୱେଷ୍ଟ, ଯେନ୍ ମାନେ ନର୍ମାଲ କାମ କରୁଛନ୍, ଦିନକ ଘଣ୍ଟେ ବି ଚଲଉଛନ୍, ସେମାନେ ନର୍ମାଲ ୱିଡର ନେଲେ ବି ଚଲବା, କିନ୍ତୁ ଯେନ୍ ମାନେ ହେଭି ଡ୍ୟୁଟି କାମ କରୁଛନ୍, ଟିକେ ଲଙ୍ଗ ଲାଷ୍ଟିଂ ଚଲାବାର୍ ଲାଗି ଚାହୁଁଛନ୍, ସେମାନକେ କହେମି କି ଟିକେ ବ୍ରାଣ୍ଡ ଉପରେ ଯାଉନ୍, ଯେନ୍ତା କି ଶ୍ରାଚି ହେଲା, ଆଉ ବି ଅଲଗା ଅଲଗା ଜାଗାରେ ଅଲଗା ଅଲଗା ବ୍ରାଣ୍ଡର ମିଲସି, ମୁଇଁ ସେଟା ରେକମେଣ୍ଡ କରସି। ତ ଏଇ ଜାଗାରେ ମୁଇଁ ରେକମେଣ୍ଡ କରମି ଚାଷୀ ମାନକେ ଶ୍ରାଚି, ଯେନ୍ଟା କି ବଢିଆ ରହେବା, ଇତାର ରିଙ୍ଗ ପିଷ୍ଟନ ସବୁ କିଛି ମଜବୁତ ରହେସି। ତ ଏଥିର ସାଙ୍ଗେ ରହୁଛେ ରୋଟର ସେଟ୍ ଖାଲି ମିଲବା, ନାଇଁ କି? 32 ବ୍ଲେଡ୍ ରହୁଛେ କି 24 ରହୁଛେ ଏଇଟା? ଏଇଟା ବି 32 ରହୁଛେ। 32 ରହୁଛେ। ଆଜ୍ଞା। ଆଉ ଏଥିର ରୋଟର ଦେଖି ପାରୁଥିବେ, ଏଥିର ରୋଟର ବାକି ଏଥିରୁ ଟିକେ ଅଲଗା ରହେବା। ଏଥିର ରେଟ୍ ରହେବା 30,000। 30,000, ହଁ। ବାକି ସବୁ ଜିନିଷ ସେମ୍ ଏନ? ହଁ, ବାକି ସବୁ ସେମ୍। ଗିୟର ବକ୍ସ ହେଲା, ସବୁ କିଛି ସେମ୍, କିଛି ଅସୁବିଧା ନାଇଁ। ଠିକ୍, ବହୁତ ବଢିଆ। ଆଉ କାଣା କିଛି କହେବେ? ହଁ, ଆଉ କେନ୍ସି ବି ଗୋଟେ ଆମର ନେବା ଚାଷୀ, ମାନେ ଅଗଷ୍ଟ 10 ତାରିଖ ତକ ଆମର ଅଫର ଅଛେ, ଜୁଲାଇ 1ରୁ। ଆଚ୍ଛା, ଏବେ ଅଫର ସିଜନ ଚାଲିଛେ। ତ ଅଗଷ୍ଟ 12ରେ କାଣା ଅଛେ, ମୋର ବର୍ଥଡେ ଅଛେ, ତ ସେଇଦିନ ଆମର ଲକି ଡ୍ର ହେବା। ହଁ। ସେଦିନ ବ୍ଲଡ କ୍ୟାମ୍ପ ବି ହେବା। ଓକେ। ଆମର ବହୁତ ବଡ଼ ବ୍ଲଡ। ଆଜ୍ଞା, ବ୍ଲଡ ଡୋନେସନ କ୍ୟାମ୍ପଟେ କରାହେବା। ଆଜ୍ଞା। ତ ସେଦିନ ଆମେ ଲକି ଡ୍ର ରଖିଛୁ। ହଁ, ଆମର ଯେନ୍ ଅଫରଟା ଅଛେ, ଏବେ ଆମର ନୁ ଜୁଲାଇ 1 ତାରିଖରୁ ଅଗଷ୍ଟ 10 ତାରିଖ ଭିତରେ କେନ୍ସି ବି କଷ୍ଟମର ଯଦି ଆମର ପାୱାର ୱିଡର ମେସିନ୍ ନଉଛନ୍, କେନ୍ସି ବି ବ୍ରାଣ୍ଡର, ତ ତାହାକୁ ଗୋଟେ ଆମର ଲଟେରୀ ଟିକେଟ ଦିଆହେବା। ତ ସେ ଲଟେରୀଟା ଆମର ଅଗଷ୍ଟ 12 ତାରିଖ, ମାନେ ଇଏ ୱିଡ୍ର ହେବା, ହଁ, ଓପନ ହେବା। ତ ଏମାନଙ୍କୁ ଆମର ଫାର୍ଷ୍ଟ ପ୍ରାଇଜ ଯେନ୍ ରହୁଛେ, ସାମସଙ୍ଗର LED TV ଦିଆହେବା। ତାରପରେ ସେକେଣ୍ଡ ପ୍ରାଇଜ ଯେନ୍ ଅଛେ STP sprayer, ଯେନ୍ଟା କି ଆମର ଉଷୋ ମାରବାର ଲାଗି। ମାରସନ୍। ବିଲକୁଲ। ହଁ। ତାରପରେ ଥାର୍ଡ ପ୍ରାଇଜ ଅଛେ ୱାଟର ପମ୍ପ, ଯେନ୍ଟା ପାଏନ୍ ପମ୍ପ। ତାପରେ ଅଛେ ଫୋର୍ଥ ନମ୍ବର ପ୍ରାଇଜ ଆମର ଯେନ୍ ଅଛେ, ଆମର ବ୍ରଶ କଟର, ଯେନ୍ ଘାସ ଘୁସା କାଟସନ୍, ଯେନ୍ ଗ୍ରାସ କଟର କହେସନ୍। ଗ୍ରାସ କଟର। ପାଞ୍ଚ ନମ୍ବର ପ୍ରାଇଜ ଅଛେ ଆମର ବ୍ୟାଟେରୀ ସ୍ପ୍ରେୟର। Battery sprayer. ତ ଏନ୍ତା ହିସାବେ ପାଞ୍ଚଟା ପ୍ରାଇଜ ରହେବା, ମାନେ ପାଞ୍ଚ ଜଣ ଚାଷୀକୁ ଦିଆହେବା। ଆଜ୍ଞା। ଠିକ୍, ଠିକ୍, ବହୁତ ବଢିଆ। ତ ଏଇଟା ରହେବା 1 ଜୁଲାଇରୁ ଅଗଷ୍ଟ 10 ତାରିଖ ତକ୍। ଇ ଭିତରେ ରହେବା, ଆଉ 12 ତାରିଖ ତାର ୱିଡ୍ର ହେବା। 12 ତାରିଖ ୱିଡ୍ର ହେବା। ତ ମୁଇଁ କହେମି 12 ତାରିଖ, ଯେନ୍ ଚାଷୀ ମାନେ ଇ ଭିତରେ ବୁକିଂ କରବେ କିମ୍ବା ଇ ଭିତରେ ଯେନ୍ ମାନେ କିଣବେ, 12 ତାରିଖ ସେମାନେ ଇନକେ ଆସବେ, ଇନ ସବୁ କିଛି ୱିଡ୍ର ହେବା, ଆଜ୍ଞା। ସବୁ କିଛି ସୁବିଧା ଦେଖବାର୍ ଲାଗି ମିଲିବା। ସେଥିର ବି ଭିଡିଓ ବନା ହେବା। ସେଥିରେ ଭିଡିଓ ଯେନ୍ ଚାଷୀ ହେବାରେ ଚାହିଁବେ ତ ଇନକେ ଆସବେ। ବିଲକୁଲ, ପୁରା ଓପନଲି ତାମାନେ ଲାଇଭ କରିକି ବନା ହେବା। ସେଟା କରା ହେବା। ସେଥିଲାଗି କିଛି ଠକେଇ ନାଇଁ ହୁଏ ବୋଲିକି। ବିଲକୁଲ ନାଇଁ। ପୁରା ଲାଇଭ ତାମାନେ ସବୁ ଚାଷୀ ମାନେ ବି ରହିବେ, ଯେନ୍ ଚାଷୀ ମାନେ ଆସିପାରିବେ ଆସବେ। ବିଲକୁଲ। ଆଉ ଯେନ୍ ମାନେ ଆସି ବି ନାଇଁ ପାରେ, ସେମାନେ ଆମର ୟୁଟ୍ୟୁବ, ଆମର ଯେନ୍ ଫେସବୁକ୍ ଆଉ ୟୁଟ୍ୟୁବ ଚ୍ୟାନେଲ ଅଛେ, ଆରକେ ଏଗ୍ରୋର ଅଛେ, ସେଥିରେ ଆମର ଲାଇଭ କରା ହେବା। ଠିକ୍। ସେ ଦେଖିପାରିବେ। ଠିକ୍, ବହୁତ ବଢିଆ। ତ କିଛି ଇ ହିସାବେ ଅଫର ଇ ଜାଗାରେ ରହୁଛେ। ତ ପାୱାର ୱିଡର ମାନଙ୍କର ରେଟ୍ ବି ଠିକ୍ ଠାକ୍ ଅଛେ, ଆଉ ଇଆଡ଼ର ଚାଷୀ ମାନେ ନେଇ ପାରବେ। ଆଉ ମୁଇଁ ଶୁନଲି କି ଇନର ବହୁତ ଜାଗାରେ ବ୍ରାଞ୍ଚେସ୍ ମାନେ ବି ଅଛେ, ପାଖାପାଖି ଅଲଗା ଅଲଗା ଜାଗା ମାନକେ ସାତ ଆଠଟା ବ୍ରାଞ୍ଚ ମାନେ ଅଛେ, ତ ସେ ଜାଗାରୁ ବି ନେଇ ପାରବେ। ଆଜ୍ଞା, ଆଜ୍ଞା। ତ ମୁଇଁ ସ୍କ୍ରିନରେ କଣ୍ଟାକ୍ଟ ନମ୍ବର ଦେଇଦେମି, ସେ ନମ୍ବରରେ କଲ୍ କରିକି ଆଉ ବି ଇନଫରମେସନ ପାଇ ପାରବେ। ତ ଏଇଟା ଆପଣ ମାନେ ଦେଖିଲେ ଆରକେ ଏଗ୍ରୋର ଯେତେ ବି ପାୱାର ୱିଡର ମାନେ ଇ ଜାଗାରେ ଭେରାଇଟି ସବୁ କିଛି ଇନଫରମେସନ ପାଇଲେ। ମୁଇଁ ଆଶା କରମି ଆପଣଙ୍କୁ ଭିଡିଓ ଭଲ ଲାଗିଥିବା। ତ ଏଇ ଭିଡିଓରେ ଏତ୍କି, ଫେର୍ ମିଲମା ଗୋଟେ ଅଲଗା ନୂଆ ଭିଡିଓରେ, ସେତ୍କି ବେଲେ ତକ୍ ଜୟ ଯବାନ, ଜୟ କିଷାନ।